ରାଧେ ରାଧେ everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ମୋର୍ ମା କେତେ ସୁନ୍ଦର ରେଡି ହେଇଯାଇଛେ ଦେଖୁନ୍। ଆଉ ଲେଡିଜ୍ ମାନେ କେନ୍‌କେ ଯିବାର୍ ଲାଗି ଆଉ କେନ୍‌କେ ଯିବାର୍ ଲାଗି ବେଶୀ ଔଷଧ ହେସନ୍, ତ ସେଟା ହଉଛେ ତାକର୍ ମା ଘର୍। ତ ମୋର୍ ମା ଆଜି ତାର୍ ମା ଘର୍ କେ ଯାଉଥିଲା, ଯେନ୍ଟା କି ତାର୍ ମାମୁଁ ଘର୍ ଆଉ ମୋର୍ ବି ମାମୁଁ ଘର୍। ଏଟା ହଉଛେ ମୋର୍ ମାମୁଁ ଘର୍। ତ ଆଜି ଚାଲୁନ୍ ଆପଣମାନଙ୍କୁ ସମସ୍ତଙ୍କୁ ଭେଟ୍ କରାମି ଆଉ ସମସ୍ତଙ୍କୁ ଚିହ୍ନାମି କିଏ କେନ୍ଟା। ଏଟା ହଉଛେ ମୋର୍ ସାନ୍ ମାମୁଁ ଆଉ ସାନ୍ ମାଇଁ, ଯେନ୍ଟା କି ତାକର୍ ପୁଅର ଭାତ୍ ଖୁଆନି ଲାଗି ମୋର୍ ମା ଯାଇଛେ। ବାକି ବହୁତ ଜଣ ଆସିଛନ୍, ସମସ୍ତଙ୍କୁ ଆପଣମାନଙ୍କୁ ଚିହ୍ନାମି। ଆଉ ଏଟା ପୂଜା ଚାଲୁଥିଲା, ଆଉ ଇଆଡ଼େ ସମସ୍ତେ ଭାତ୍ ଖୁଆନି ଲାଗି ଗ୍ୟାଦରିଂ ବି ହେଇଥିଲେନ। ଆଉ ଇଟା ହଉଛନ୍ ମୋର୍ ମାମୁଁର ଶାଶ୍, ଯେନ୍ଟା କି ମୋର୍ ନାନୀ ବି, ଆଉ ମୋର୍ ସାନ୍ ମାଇଁର ମା। ଆଉ ଏଟା ହଉଛେ ସେ ଗୋଲୁ, ଯାର୍ ଭାତ୍ ଖୁଆନି ଅଛେ। ଏ ବୁଆ ମଡ଼ା ଏନ୍ତା ହେଇଛେ। କେତେ କ୍ୟୁଟ୍ ଲାଗୁଛେ ନା, ପୁରା ଗୋଲୁ ମୋଲୁ ହେଇଯାଇଛେ। ଆଉ ହେ ପଛାଡ଼େ ହେଟା ମୋର୍ ମାର୍ ମାଉସୀ ଡୁଙ୍ଗୁଛେ, କାଁ କରୁଛନ୍ ବୋଲିକରି। ଆଉ ଏଟା ହଉଛେ ମୋର୍ ମାଉସୀର ପୁଅ, ମୋର୍ ସାନ୍ ମାଉସୀର ପୁଅ। ଆଉ ସେ ଯେ ଲାଲ୍ ଆଉ ଗ୍ରୀନ୍ କଲର୍ ସମ୍ବଲପୁରୀ ଶାଢ଼ୀ ପିନ୍ଧିଛନ୍, ହେଟା ହଉଛନ୍ ମୋର୍ ବଡ୍ ମାଇଁ, ଆଉ ଇଟା ହଉଛନ୍ ମୋର୍ ମାର ମାଇଁ, ଯେନ୍ଟା କି ମୋର୍ ନାନୀ। ହାଇ କରିଦିଅ ମୋର୍ ବଡ୍ ମାଇଁକେ। ଆଉ ଇଟା ହଉଛନ୍ ମୋର୍ ବଡ୍ ମାଇଁର ବୁହେନ୍, ଯେ କି ମୋର୍ ମାର୍ ସାଙ୍ଗେ ଟିକେ ଖୁଆଖୁଇ ହଉଥିଲେ, ଗେଲ ଲାଡ ହଉଥିଲେ, ସାଙ୍ଗ ହେବେ କିନି, ହେଥିର୍ ଲାଗି। ତାପରେ ଦେଖାମି ଚାଲୁନ୍, ଇଟା ହଉଛନ୍ ମୋର୍ ମାଉସୀ, ସାନ୍ ମାଉସୀ, ଯେନ୍ ବାବୁକେ ଦେଖାଲି। ଇଟା ହଉଛନ୍ ମୋର୍ ସାନ୍ ଦାଦା, ବୋଇଲେ ମୋର୍ ମାର ସାନ୍ ମାମୁଁ। ତାପରେ ସବୁ ସନ୍ଦେନ୍ ମାନେ ଇଟା ବସିକରି ଖା ପିଆ ଟିକେ ଟିକେ କରୁଥିଲେ। ସନ୍ଦେନ୍ ମାନେ ବସିକରି ମଜା ମସ୍ତି କରୁଥିଲେ। ଗୁଟେ ଠାନେ ଜୁଟ୍ ହେଇଗଲେ ତ ଜାନିଛ ସବେ ମାଇଝି ମାନେ କେନ୍ତା କଥା ହେସନ୍ ଯେ। ତାପରେ ଇଟା ହଉଛନ୍ ମୋର୍ ନାନୀ ଆର୍ ହେଟା ହଉଛନ୍ ମୋର୍ ଆଉ ଗୁଟେ ମୋର୍ ମାର ମାଉସୀ ଘରର୍ ବଡ୍ ମାଇଁ। ତାପରେ ଏଟା ପୂଜା ପୂଜି କରୁଥିଲେ, ଉପରେ ତୁଳସୀ ଚଉରାରେ କଲେ ଆଉ ତଲେ ଫେର୍ ଇଟା ସତ୍ୟନାରାୟଣ ପୂଜା କରୁଥିଲେ। ତାପରେ ଇଟା ମୋର୍ ନାନା ବି ପଲେଇ ଆସ୍ଲେ। ମୋର୍ ନାନାକେ ତ ଆପଣମାନେ ସମସ୍ତେ ଆଗରୁ ଚିହ୍ନିଛନ୍ ଏକା। ଆସ୍ଲେ ଆରୁ ମୁଡ଼ିଆଟେ ଢୋ କରି ମାରିଦେଲେ। ତାପରେ ମୋର୍ ମା କ୍ୟାମେରା ଧରିଛେ ଯେ କ୍ୟାମେରାକେ ଆସି ନି ପାରୁଥାଇ କହିକି ମୋର୍ ନାନାକେ ଧରିଦେଲା ଆଉ ନିଜେ ଫେରି ଗଲା ଆରୁ ମୁଡ଼ିଆଟେ ମାରି ଦେଇକରି ପଲେଇ ଆସ୍ଲା। ଆମର୍ କ୍ରିସ୍‌କେ ତ ଦେଖିଛ, ଜାନିଛ, ଯେନ୍ଟା କି ମୋର୍ ପ୍ରୋଫାଇଲ୍ ପିକ୍ଚରରେ ବି ୟୁଟ୍ୟୁବ୍‌ର ବି ସେ ହିଁ ଅଛେ ହେଟା। ଆଉ ଇଟା ଆମର୍ ଆଦୁ, ଯେନ୍ଟା କି ମୋର୍ ମାକେ ଦେଖଲା କି ଟିକେ ଔଷଧ ହେଇଗଲେ। ଆଉ ମୋର୍ ମା ତାର୍ ଗାଁକେ ଯାଇଛେ ବୋଲିକରି ଚାରିଆଡେ ଚରି ଆନୁଛେ, ଛେଲ୍ ମେଲଛା ବି ଦେଖି ଆନୁଛେ। ତାପରେ ଇଟା ହଉଛେ ମାନେ ଯେନ୍ ହୋମ ହୁମା କରୁଥିସନ୍। ଆଉ ଇଟା ହଉଛେ ଇ କ୍ୟୁଟ୍ ନିନି ହଉଛେ ମୋର୍ ମଝିଆ ମାମୁଁ ଘରର୍ ସାନ୍ ନିନି, ବେଲେ ତାକର୍ ପୁଅଟେ ଗୁଟେ ବଡଟା ଅଛେ ଆଉ ଇଟା ସାନ୍‌ଟା ଇଥର ଏକା ହେଇଛେ। ଇଟା ହଉଛନ୍ ମୋର୍ ସାନ୍ ବଡମା ଯେ ନିନିକେ ଧରିଛନ୍। ଆଉ ନିନୁ କେତେ କ୍ୟୁଟ୍ ଲାଗୁଛେ ନା, ପୁରା ଗାଲ୍ ମାନେ ଫୁଲକୁ ଫୁଲକୁ ହେଇଛେ। ଦେଖୁନ୍, ମୋର୍ ମାର୍ ସାଙ୍ଗେ ପୁରା ଫାଷ୍ଟ କପି ଏନ୍ତା ଅଛନ୍। ମୋର୍ ମା ଟିକେ ଖାଲି ମୋଟା ଅଛେ ଆଉ ମୋର୍ ବଡମା ଟିକେ ପତଲା ଅଛନ୍, ନାହେଲେ ଦୁହେଁ ସମାନ ଏକା ଦିଶନ୍। ଆଉ ଇଟା ହଉଛନ୍ ମୋର୍ ମାଉସୀ। ମୋର୍ ମାଉସୀକେ ବି ଆପଣମାନେ ଆଗରୁ ଦେଖିଥିବେ, ଆମେ ଯେନ୍ ତିରୁପତି ଯାଇଥିଲୁ, ମୋର୍ ମାଉସୀ ଘରେ ବି ଯାଇଥିଲେ ସେଟା ସାଙ୍ଗେ, ତ ସମସ୍ତେ ଦେଖିଥିବେ ଏକା। ହେଟା ମୋର୍ ସୁନ୍ଦରୀ ମାଉସୀ ଅନ୍, ଶାନ୍ତି ମାଉସୀ। ଆଉ ନିନିକେ ଏଟା ଟିକେ ଖେଲେଇ ଦଉଛନ୍। ମୋର୍ ମାର ମାମୁଁର ଝିଅ ଏଇଟା, ବୋଇଲେ ଯାର୍ ଘରକେ ଆଇଛେ, ସେ ଘରର୍ ମାଉସୀ ଏଇଟା। ଆଉ ଗେଲ ଲାଡ ଟିକେ ନିନିକେ କରୁଛନ୍, ବହୁତ କ୍ୟୁଟ୍ ଦେଖା ଯାଉଛେ। ମୋର୍ ନାନା ବି ମୁଇଁ ବି ପାଇ କରମି ବୋଇଲେ, ଆଉ ଏଇଟା ସମସ୍ତେ ପାଇ କରୁଛନ୍ ତାହାକେ। ମଝିଆ ମାଇର ନିନିକେ ତ ଦେଖିଦେନି। ମୋର୍ ମଝିଆ ମାଇ ଯେନ୍ ପଛାଡେ ମୋର୍ ନାନାର ଅଛନ୍ ଆଉ ଡୁଙ୍ଗୁଥିଲେ, ହେଟା ହଉଛନ୍ ମୋର୍ ମଝିଆ ମାଇ। ଆଉ ଆମର୍ କ୍ରିସ୍ ଛୁଆମାନକୁ ଦେଖିଲେ ବହୁତ ଗେଲ କରସି। ଦେଖୁନ୍, ଗେଲ ତ କଲା କଲା, ତାର୍ ସାଙ୍ଗେ ସାଙ୍ଗେ କିସି ବି ତାହାକେ ଦେଇ ଦଉଛେ, ଆଉ ମତେ ବି ଦେ ବୋଲିକରି ତାର୍ ଗାଲ୍ ବି ଦେଖେଇ ଦେଇଛେ, ମତେ ଦେ ବୋଲିକରି। କେତେ କ୍ୟୁଟ୍ ଟା। ତାପରେ ମକର ମକର ଭେଟ୍ ହେଲେ, ଆଉ ଏଇଟା ମୋର୍ ମାର ମକର। ଦେଖୁନ୍, କେତେ ଦିନ ପରେ ଭେଟ୍ ହେଲା କି କେତେ ଗେଲ ଲାଡ, ଆଉ ସମସ୍ତଙ୍କର ଟିକେ ଫଟୋ ସେସନ୍ ଚାଲଲା। ତ ଗ୍ରୁପ୍ ଫଟୋ, ସିଙ୍ଗଲ ଫଟୋ, କେତେ କେତେ ଫଟୋ ହେଇଦେଲେ ପୁରା କେତନି କେତେ। ତାପରେ ମୋର୍ ଦିଦିକେ ମୋର୍ ମା ନଚେଇ ଆନବା ଇହାଚେନ୍। ଟିକେ ଦେଖୁନ୍ ମୋର୍ ଦିଦିର ଷ୍ଟାଇଲ୍ ନାଚି ଟିକେ। ମୋର୍ ଦିଦି ଟିକେ ନଅଟା ହଲାନା। ତାପରେ ଇଆଡେ ହୋମ ଷ୍ଟାର୍ଟ ହେଇଯାଇଥିଲା ନ, ତ ବୋଲେ ପୂଜା ଲାଗି ବାବୁକେ ବି ବସେଇ ବୁସା ଦେଲେ। ସେ ବିଚରା ପୁରା ନିଆଁକେ ଦେଖିକରି ଡେଗି ଉତ୍କି ପକଉଥିଲା। ତାପରେ ଫୁଲ୍ ଗୁଟେ ଧରିଦେଲା କି ପୁରା ଚୁପ୍ ହେଇଦେଲା। ଆଉ ଇଟା ପୁରା ପୂଜାର ଶେଷ ଶେଷ ହେଇ ଆସିଥିଲା ନ। ଆଉ ଏଠାନେ ଏଇଟା ଆରତି କରୁଥିଲେ ଲାଷ୍ଟକେ। ତାପରେ ଆରତି ପୁଷ୍ପାଞ୍ଜଳି ସରିଲା ପରେ ବାବୁକେ ଏଇଟା ବସେଇଦେଲେ ଭାତ୍ ଖୁଆବାର୍ ଲାଗି। ଷ୍ଟାର୍ଟିଂ ଷ୍ଟାର୍ଟିଂରେ ସେ ପୁରା କାଣା ଏ ବୋଲିକରି ଭକୁଆ ଏନ୍ତା ଦେଖୁଥିଲା। ତାପରେ କାନ୍ଦି ବସବା ଏହାଚେନ୍, ଦେଖୁନ୍ ଷ୍ଟାର୍ଟ ହେଇଗଲାନ। ହେଲେ ଏଇଟା ତାର୍ ତିନିଟା ନାନା ମିଶିକରି ତାହାକେ ଭାତ୍ ଖୁଆବେ। ନାନା ମାନେ ଏକା କୁଲେ ବସିକରି ଭାତ୍ ଖୁଆସନ୍, ତ ଏଇଟା ତିନି ନାନା ତାର୍ ମିଶିକରି ଏଇଟା ଭାତ୍ ଖୁଅଉଥିଲେ। ମୋର୍ ମାଉସୀ, ଦୁଇ ମାଉସୀ ଆଉ ମୋର୍ ମା ମିଶିକରି। ତାପରେ ଏଇଟା ସମସ୍ତେ ଅଟକିଛନ୍ ବାରି ବାରି କରି ଖୁଆବାର୍ ଲାଗି। ଭାତ୍ ଖୁଆନି ଛୁଆଟା ସରଲା ବେଲେ ବଡ଼ ମ୍ୟାମଙ୍କର ଭାତ୍ ଖୁଆନି ଷ୍ଟାର୍ଟ ହେଇଗଲା। ତାପରେ ଇଟା ଭୁଜି ଭୁଜା ନିକେ ସବୁ ଆଡ଼େ ପଲେଇ ଆସିଲେ। ସମସ୍ତେ ଭୁଜି ଖାଇଲା ବେଲେ ଆମର୍ କ୍ରିସ୍ ଭଗବାନଙ୍କର୍ ନିକେ ଯାଇକରି ମୁଡ଼ିଆ ମାରିକରି ଭଗବାନ ସାଙ୍ଗେ ଫଟୋଟେ ଘିଚି ଦିଅ କହୁଥିଲା। ତାପରେ ଇନ ସମସ୍ତେ ମାନେ ମା ଘରେ ନାଇଁ ଖାଇଥାଇ ତ ମା ଘରେ ଏଟା ବସି ପଡଲେ। ମୋର୍ ମାଉସୀ, ମୋର୍ ମାଇଁ, ମୋର୍ ନାନା, ବାକି ସମସ୍ତେ ଯେତେ ବି ଥିଲେ ସମସ୍ତେ ବସିଲେ। କାଣା ଖାଉଛୁ? କାଣା ଖାଉଛୁ? ମିର୍ଚା ଖାବା ହେଲେ ମତେ। ଖାଉଛୁ? କାଲି କିରି ପିନ୍ଧା କରିବୁ। ଭାତ୍ ଖାଇ ସାରଲା ପରେ ଭାତ୍ ତ ଟିକେ ଡାଇଜେଷ୍ଟ କରବାର୍ କେ ପଡବା, ତ ଷ୍ଟାର୍ଟ ହେଇଗଲା ସମସ୍ତଙ୍କର ନଚା ଡେଗା, ତ ନଚାକେ ଏନ୍ଜୟ କରୁନ୍। ଆହା, ମୋର୍ ଦିଦିର ଔଷଧ। ମୋର୍ ବାପା ନି ଥାଇ ଯେ, ମୋର୍ ବାପା ଯେତେବେଲେ ଆଇଲେ ତାକର୍ ଶାଲୀ ମାନେ ପୁରା ଘିଚି ଆନଲେ ଆର୍ ତ ମଝି ନଚେଇ ଦେବେ ଇହାଚେନ୍। ଆଉ ଇଟା ହଉଛନ୍ ମୋର୍ ସାନ୍ ମାମୁ। ସିଆଡ଼େ ଯେନ୍ ଦାଦା ଅଛନ୍, ହେଟା ହଉଛନ୍ ମୋର୍ ସାନ୍ ମାଇଁର ବାପା। ଆବୁ, ଆବୁ, ଆବା। ବାପା। ଏ ବାଗୋ। ଓ ଧନ, ମୋ ସୁନୁ ରେ। ଯା। ଦେଇଛି, ତମେ ଜାନି ପାରିଲ କି? ବାଏ ବାଏ। ବାଏ ବାଏ ବୋଲେ, ଦିଦି ବାଏ ବାଏ ବୋଲେ। ଦିଦି ବାଏ ବାଏ। ଭିଡିଓଟା ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ। ନେକ୍ସଟ ଭିଡିଓରେ ଦେଖା ହେମା, କମେଣ୍ଟ କରିଦେବେ। ରାଧେ ରାଧେ।